ଶଶୁର ଘରେ ଜୁଏଁକେ ମର୍ଡର। ଘଟଣାଟା ଘଟିଛେ ବରଗଡ଼ ଜିଲ୍ଲା ଭଟଲି ଥାନା ତରାଜୁଙ୍ଗା ଗାଁନେ। ଭଟଲି ପୁଲିସ ଇ ଘଟଣାରେ ପତ୍ନୀ ସାଙ୍ଗେ ଶାଶ ଶଶୁରକେ ଗିରଫ କରିଛେ ଆଉ କୋର୍ଟ ଚାଲାଣ କରି ମାମଲାର ତଦନ୍ତ ଜାରି ରଖିଛେ। ସୂଚନା ଅନୁସାରେ, ଛତିଶଗଡ଼ ରାଜ୍ୟର ଉସରତ ଗାଁର ଭାନୁ ଚୌହାନ ଭଟଲିର ତରାଜୁଙ୍ଗା ଗାଁର ଗଜାନନ କଲିଆରୀଙ୍କର ଝି ସୁନିତାକେ ବିହା ହେଇଥିଲେ। ସୁନିତା ବର୍ଷେ ହେବା କେନ୍ସି କାରଣରୁ ଆସିକରି ନିଜର ମା ବୁଆଙ୍କର ସାଙ୍ଗେ ରହୁଥିବାର ବେଲକେ ଗଲା 25 ତାରିଖ ସୁନିତାଙ୍କର ସ୍ୱାମୀ ଭାନୁ ତାହାକୁ ନେବାର୍କେ ଗାଁକେ ପହଞ୍ଚିଥିଲେ। ଆଉ ଇ ଘଟଣାକେ ନେଇକରି ସ୍ୱାମୀ ସ୍ତ୍ରୀ ଭିତରେ ଗଣ୍ଡଗୋଳ ହେଇଥିଲା। ଗଣ୍ଡଗୋଳ ହେଲା ପରେ ସୁନିତା ଆଉ ତାଙ୍କର ମା ବୁଆ ମିଶିକରି ତାଙ୍କର ସ୍ୱାମୀକେ ବାଡ଼ିତି ଠେଙ୍ଗାତି ପିଟି ପିଟି ହତ୍ୟା କରିଥିବାର ଅଭିଯୋଗ ହେଇଛେ। ସୁନିତା ଆଉ ତାଙ୍କର ମା ବୁଆ ଭାନୁକେ ମାଡ଼ ମାରବାର ସାଙ୍ଗେ ଗୁଟେ ଘର ଭିତରେ ବନ୍ଦ କରିଦେଇଥିଲେ। ଇତାର ପରେ ପୁଲିସ ସୂଚନା ପାଇକରି ଗାଁ ଲୋକଙ୍କର ସହାୟତାରେ ବନ୍ଦ ହେଇଥିବାର ଘର ଭିତରୁ ଭାନୁକେ ଉଦ୍ଧାର କରିଥିଲା ଆଉ ଜିଲ୍ଲା ମୁଖ୍ୟ ଡାକ୍ତରଖାନାକେ ପଠେଇଥିଲା ଚିକିତ୍ସା ଲାଗି। ସେନୁ ଅବସ୍ଥା ଗୁରୁତର ହେବା ଲାଗି ତାହାକୁ ବୁର୍ଲା ହସ୍ପିଟାଲକେ ପଠାଯାଇଥିଲା। ସେନୁ ଚିକିତ୍ସାଧୀନ ଅବସ୍ଥାନେ ଭାନୁଙ୍କର ମୃତ୍ୟୁ ଘଟିଥିଲା। ଆଉ ଇ ଘଟଣା ଇହାଦେ ଅଞ୍ଚଳରେ ଚର୍ଚ୍ଚାର ବିଷୟ ପାଲଟିଛେ। ଅଲଗା ଆଡ଼େ ଭଟଲି ପୁଲିସ ଇ ଘଟଣାର ତଦନ୍ତ ଜାରି ରଖିଛେ। ଗୋବିନ୍ଦ ମେହେର। କାଣା ହେଇଛେ ଘଟଣା, କେନ୍ତା ଜାନଲେ, କାନ୍ତା କରି ପୋଲିସକେ ଡାକଲେ, କାଣା ହେଇଥିଲା? ଘଟଣା କାଣା ବେଲେ, ଆମେ ତ ଘରେ ନାଇଁ ଥାଇ। ସକାଲୁ ଏନ୍ତା ଗାଧିକରି ପୂଜା ପାଠ କରିଦେଲୁ, କିରାନା ଦୁକାନ୍କେ ଗଲୁ। ଆସ୍ଲା ବେଲେ ତାକର୍ ବାପାଟା ରୋଡ୍ ଆଡ଼ୁ ଆଉଥନ୍। ଆଉ ସେମାନେ କହେଲେ କି, ଆଉ ମୋର୍ ଜୁଆଇଁଟା ଆସିକି ମୋର୍ ଝିଅର୍ ତଣ୍ଟିଟା କାଟି ନେଇଛେ। ଆଉ ଗାଁ ମା'କେ ଇଟା ଡାକି ଯାଇଥିନି ବଏଲେ। ଧପ ଧପ କରି ଯେତେବେଲେ ଆସୁଥିଲେ ଆମେ ପଚାରିଲେ, କାଣା ହେଲା ବୋ ଦା ବଏନି ଯେ? ସେମାନେ କହେଲେ, ମୋର୍ ଝିଅର୍ ତଣ୍ଟିଟା କାଟିଦେଇ ମୁଇଁ ଗାଁ ଲୋକକୁ ଡାକି ଯାଇଥିନି ବଏଲା। ଆସ୍ଲା କି ଘରକେ ଇନ୍କେ ଆସ୍ଲୁ, ସିଆଡ଼େ ସେ ଝିଅଟା ରୋଡ୍ ସାଇଡ୍ ନିକେ ଯାଇକିରି ତାକର୍ ମାଇ ପିଲା ସମସ୍ତେ ରୋଡ୍ରେ ଥିଲେ। ବୋଇଲେ କାଣା ହେଲା, କାଣା ନାଇଁ ବୋଲି ଆମେ ପାଖ୍କେ ଗଲୁ। ବୋଇଲେ ଦେଖ୍ଲୁ ଯେ ଝିଅର ତଣ୍ଟିରୁ ବ୍ଲଡ଼୍ ବାହାରୁଛେ। ବ୍ଲଡ଼୍ ବାହାରି ସାରିଲା ପରେ ଡାକ୍ତରଖାନା ନିଅ, ଡାକ୍ତରଖାନା ନିଅ ବଏଲେ। ଆଉ ଲୋକ ଯେନ୍ ଜମିଥିଲେ, ଆଉ ସେ ପିଲାଟା କେନ୍ତା କରୁଛେ, ନାଇଁ ଘରେ ଅଛି, ଇଆଡ଼େ ସିଆଡ଼େ ହଉଛେ। ଘରକେ ଆର୍ ଆସିନେ, କିଏ କହୁଛେ ପଏଜନ୍ ଖାଇକରି ଆଇଛେ, କିଏ ନିଶା ଖାଇକରି ଆଇଥିବା, ଏନ୍ତା କିସମର ସବୁ ପ୍ରକାରର କଥାବାର୍ତ୍ତା ଗୁଡ଼ାକ ତାମାନେ ଆଲୋଚନା ହେଲା। ଆଜ୍ କାଣା ଖବର ପାଇଲେ? ପିଲା ମରିଯାଇଛେ। ବେଲେ ପିଲା ତ ମରିଯିବାର ନାଇଁ, ଜିଇଥିଲା, ବୁଝଲେ କି ନି? ସିଆଡ଼ୁ ଆସିକି ସମସ୍ତେ ଗାଁର ଲୋକେ ଯେତେବେଲେ ଦେଖାଦୁଖି କଲେ, ପଡ଼ୋଶୀ ଲୋକେ, ପିଲାଟା ଜିଇଥାଏ। ଆଉ ଡାକଲୁ ବି ଡାକା ନାଇଁ ଶୁଣଲା, ବୁଝଲେ କି ନି? ତାକର୍ ନାଁ ଧରିକି ଡକା କଲୁ ବି ନାଇଁ ଶୁଣଲା। ଆର୍ କେନ୍ତା ହେଇଥିଲା? ବେଲେ ଇ ଭିତରେ ପୁରା ଇଆଡ଼ୁ ନାଇଁ ଦିଶୁଥାଇ। ହଁ। ଗୋଡ଼ଟା ଖାଲି ଦିଶୁଥାଇ। ହଁ। ବାହାର କରାଲେ କେନ୍ତା ଥିଲା? ବେଲେ ପୋଲିସ ଯେତେବେଲେ ତାରେ ପୋଲିସକେ ଫୋନ୍ କଲେ, ପୋଲିସ ବହୁତ ଡେରି କରି ଆସ୍ଲେ। ଆସ୍ଲେ କି ପୋଲିସ ତାରୁ କବାଟ ଖୋଲଲେ ଆର୍ ଭିତରକେ ଯାଇକି ଦେଖିଲେ। ସେତ୍କି ବେଲେ ଏନ୍ତା କାନ୍ଥିରେ ମୁଡ଼ଟା ଡେରି ଦେଇଥନ୍। ଆଉ ବ୍ଲଡ଼୍ ମାନେ କାନ୍ଥିରେ ବି ଲାଗିଥାଏ, ଆଉ ସେଇ ଜାଗାରେ ବି ତଲେ ବି ବ୍ଲଡ଼୍ ପଡ଼ିଥାଏ। ତାହାକେ ବୋହିକରି ଆନ୍ଲେ, ସବୁ ଦେଖୁଥାଏ, ଗୋଡ଼ା ଧଲା ଚଲା ସବୁ କରୁଥାଏ। ମେଡିକାଲ ନେଲେ? ତାପରେ ପୋଲିସ ମାନେ ତାରୁ ଗାଡ଼ି ଗୁଟେ ରିଜର୍ଭ କଲେ ଆଉ ଟେମ୍ପୁ ଗୁଟେ, ଆଉ ମେଡିକାଲ ନେଲେ। ଇହାଦେ କେନ୍ତା? ବୁଝଲେ କି? ଇହାଦେ କେନ୍ତା ଅଛେ ସେ? ବେଲେ ମେଡିକାଲ ନେଲେ ଖେଦାପାଲି ନିକେ। ଖେଦାପାଲିନୁ ନାଇଁ ପାରେ ବଏଲା ବେଲେ ବୁର୍ଲା ନେଲେ। ବୁର୍ଲାରେ ତାପରେ କାଣା ହେଲା ଯେ ମୁଇଁ କହି ନାଇଁ ପାରମି। ତାରୁ ପଛେ ତାରୁ ଆମେ ଖବର ପାଇଲୁ କି ଖରାପ ହେଇଗଲାନ ବୋଲିକିରି କହେଲେ।